ସମସ୍ତଙ୍କୁ ଜୁହାର। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଭିଡ଼ିଓ ଷ୍ଟାର୍ଟ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର ଆମର୍ ସବୁଠାନୁ ବଡ଼ ଭାଗ ହଉଛେ ବୌଦ୍ଧ ଜିଲ୍ଲାର। ଆପଣମାନେ ସମସ୍ତେ ଜାଣିଥିବେ ଯେ ବୌଦ୍ଧ ଜିଲ୍ଲାରେ ପାଖାପାଖି 100ରୁ 110 କିଲୋମିଟର ତକ୍ ଡିଷ୍ଟାନ୍ସ କଭର କରୁଛେ। ଆଉ ବୌଦ୍ଧ ଜିଲ୍ଲାର ଇ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟଟା ବୌଦ୍ଧ ଡିଷ୍ଟ୍ରିକ୍ଟର ଲାଇଫ୍ ଲାଇନ୍ ବନବାର୍ ଲାଗି ଯାଉଛେ। ତାର୍ ବହୁତ ମହତ୍ତ୍ୱ ଅଛେ ପୂର୍ବ ଓଡ଼ିଶା ସାଙ୍ଗେ ଯୁଡ଼ି ହେବାର୍। ତାର୍ ବାହାରେ ବୌଦ୍ଧ ରେଲୱେ ଷ୍ଟେସନ୍ ଆଉ ଗୁଟେ ରେଲୱେ ପ୍ରୋଜେକ୍ଟର ପାର୍ଟ ହେବାର୍ ଲାଗି ଯାଉଛେ, ଯେନ୍ଥିର୍ ଲାଗି କି ବୌଦ୍ଧ ରେଲୱେ ଷ୍ଟେସନରେ ଗୁଟେ ଜଙ୍କସନ୍ ବନବା। ଆମର୍ ସମ୍ବଲପୁର ଗୋପାଳପୁର ନୂଆ ରେଲୱେ ଲାଇନ୍ ପ୍ରୋଜେକ୍ଟର, ଯେନ୍ଟାକି ରେଢ଼ାଖୋଲନୁ ଆମର୍ ବୌଦ୍ଧକେ କନେକ୍ଟ ହେବା 30 କିଲୋମିଟର୍ସ। ଆଉ ଇନ ଗୁଟେ ଜଙ୍କସନ୍ ବନବାର୍ ଲାଗି ଯାଉଛେ। ସେଥିର୍ ଲାଗି ଦେଖୁନ୍, ସେ ହିସାବେ ଆମର୍ ବୌଦ୍ଧ ରେଲୱେ ଷ୍ଟେସନର ଇନଫ୍ରାଷ୍ଟ୍ରକ୍ଚରକେ ଡେଭଲପ୍ କରାହଉଛେ। ଦେଖୁନ୍, ବିରାଟ ଏରିଆ ପୁରା, ବହୁତ ବିରାଟ ଏରିଆ। ଆମେ ଇ ଭିତରେ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର ପ୍ରାୟ ପ୍ରତ୍ୟେକ ଷ୍ଟେସନକେ ଯାଇ ସାରଲୁନ, କିନ୍ତୁ ଏତ୍କି ବଡ଼ କରି, ଏତ୍କି ମାନେ ଜାଗା ଅକ୍ତିଆର କରିକରି ଏତ୍କି ଏରିଆରେ କେନ୍ସି ଷ୍ଟେସନ୍ ନାଇଁ ବନବାର୍। ଆଉ ଯେନ୍ଟାକି ଆମର୍ ବୌଦ୍ଧ ଜିଲ୍ଲାର ଲୋକମାନଙ୍କର୍ ଲାଗି ଗୁଟେ ବହୁତ ବଡ଼ ଖୁସିର ଖବର ଯେ ଗୁଟେ ରେଲୱେ ପ୍ରୋଜେକ୍ଟର ରେଲ୍ ଚଲବାର୍ ଆଗରୁ ଆଉ ଗୁଟେ ରେଲୱେ ପ୍ରୋଜେକ୍ଟର ପାର୍ଟ ବନିଯିବାରଟା। ଆଉ ବୌଦ୍ଧ ରେଲୱେ ଷ୍ଟେସନ୍ ସେ ହିସାବେ ଡେଭଲପ୍ କରାହଉଛେ। ଦେଖୁନ୍, ଆଜି ବୌଦ୍ଧ ରେଲୱେ ଷ୍ଟେସନର ଆମର୍ ସୋନପୁର ସାଇଡ଼ରୁ ଆମେ ସିଗ୍ନାଲ ପଏଣ୍ଟରେ ଅଛୁଁ, ଯେନ୍ଠାନେ କି ଆମର୍ ଟ୍ରାକ୍ ଚେଞ୍ଜର। ଟ୍ରାକ୍ ଚେଞ୍ଜର ମାନେ ଦେଖୁନ୍ ସବୁଆଡ଼େ ଲାଗିଛେ। ଇ ଜାଗା ଏକା ଲାଇନ୍ ଚେଞ୍ଜ ହେବା, ଟ୍ରେନ୍‌ର ଲାଇନ୍ ଚେଞ୍ଜ ହେବା ଆଉ ଆମର୍ ରେଲୱେ ଷ୍ଟେସନକେ ଏଣ୍ଟ୍ରି କରବା। ଦେଖୁନ୍, ରେଲୱେ ଷ୍ଟେସନ୍ କିଛି ଦୂର ଆଗେ ଅଛେ। ମୁଇଁ ଆପଣମାନଙ୍କୁ ଯେନ୍ତା କହେଲି, ମୁଇଁ ବର୍ତ୍ତମାନ ସିଗ୍ନାଲ ପଏଣ୍ଟରେ ଅଛେଁ। ଆଉ ଇ ସିଗ୍ନାଲ ପଏଣ୍ଟରୁ ଆପଣମାନଙ୍କୁ ଦେଖାବାର ମାନେ ହଉଛେ, ଇନୁ ଦେଖୁନ୍, ଆପଣମାନେ ଜାଣିପାରବେ ଆମର୍ କେତେଟା ଲାଇନ୍ ବନୁଛେ, କେତେଟା ମେନ୍ ଲାଇନ୍, ମେନ୍ ଲାଇନ୍ ବାହାରେ ସାଇଡ୍ ଲାଇନ୍ ମାନେ ବନୁଛେ। ଦେଖୁନ୍, ଏ ସାଇଡ୍ ବି ଆଜି କାମ ଚାଲିଛେ। ଇଟା ଆମର୍ ଝାରମୁଣ୍ଡା, ପୁରୁଣାପାଣି, ସୋନପୁର ଯିବା। ଆଉ ସୋନପୁରର ଡିଷ୍ଟାନ୍ସ ହଉଛେ ଆମର୍ ବୌଦ୍ଧ ରେଲୱେ ଷ୍ଟେସନରୁ 50 କିଲୋମିଟର। ଆପଣମାନେ ଅଳ୍ପେ ବହୁତ ସମସ୍ତେ ଜାଣିଥିବେ। ଝାରମୁଣ୍ଡା ହଉଛେ 20 କିଲୋମିଟର ସିଆଡ଼େ, ତାପରେ ପୁରୁଣାପାଣି ନେକ୍ସଟ ଷ୍ଟେସନ୍ ଅଛେ, ତାପରେ ଆମର୍ ସୋନପୁର ଅଛେ। ଆଉ ଦେଖୁନ୍, ଷ୍ଟେସନର ଇ ଏରିଆରେ ଆମର୍ ଷ୍ଟେସନର ଯେନ୍ଟା ଷ୍ଟେସନ ଏରିଆର ଆମର୍ ଲାଷ୍ଟ ପାର୍ଟରେ ଏଇଟା ସିଗ୍ନାଲ ପଏଣ୍ଟଟା ଅଛେ। ଇନ ଦେଖୁନ୍, ୱେୟାର ବକ୍ସ ମାନେ ବି ବସେଇ ସାରଲେନ। ଆଉ କାଫି ତେଜ ରଫ୍ତାରରେ ଆମର୍ କାମଟା ଚାଲିଛେ। ଦେଖୁନ୍, ଇ ଜାଗାରେ ଇନ ତା ଆମର୍ ପ୍ଲାଟଫର୍ମର ବେସ୍‌ଟା ଇ ଜାଗାରେ ବନା ହଉଛେ। ସେ ସାଇଡ୍ ତ ବନା ସରଲାନ, ଇ ସାଇଡ୍‌ରେ ବନା ହଉଛେ, ଆଉ ଇ ସାଇଡ୍‌ରେ ବି ବନା ହଉଛେ। ତାର୍ ବାହାରେ ଦେଖୁନ୍ କେତେଟା ଲାଇନ୍, ସେ ସାଇଡ୍ ଆପଣମାନଙ୍କୁ ତିନିଟା ଲାଇନ୍ ଦେଖାଲି। ତାରପରେ ଇ ଜାଗାରେ ଦେଖୁନ୍ ଦୁଇଟା ଲାଇନ୍ ବନୁଛେ। ଇ ଜାଗାରେ ଆଉ ଦୁଇଟା ଲାଇନ୍ ବନୁଛେ। ଆଉ ସିଆଡ଼େ ଯେହେତୁ ଆମର୍ ପ୍ଲାଟଫର୍ମର ବେସ୍ ଟାଇପ୍‌ର ବନା ହଉଛେ, ମେବି ଆଉ ଗୁଟେ ଦୁଇଟା ଲାଇନ୍ ବି ଇନ୍ ଫ୍ୟୁଚର୍ ହେଇପାରେ, ବର୍ତ୍ତମାନ ନାଇଁ ହେଲେ ବି। ଆଉ ଦେଖୁନ୍, ଇ ଜାଗାରେ ଟ୍ରାକ୍ ଫ୍ରାକ୍ ସବୁ ଲଗା ହେଇ ସାରଲାନ। ଆଉ ବୌଦ୍ଧ ଗୁଟେ ଆମର୍ ଓଡ଼ିଶାର ଗୁଟେ ଅନୁନ୍ନତ ଜିଲ୍ଲା ହିସାବେ ଯେନ୍ଟା ଗୁଟେ ଅନୁନ୍ନତ ଜିଲ୍ଲା ହିସାବରେ ଯାର୍ ନାଁ ଥିଲା, ସେ ଆଜି ମାନେ ବହୁତେ ସବୁ ପ୍ରକାର କମ୍ୟୁନିକେସନରେ, ଟ୍ରାନ୍ସପୋର୍ଟରେ ବହୁତ ବଢ଼ିଆ ମାନେ ୱେଲ୍ କନେକ୍ଟିଭିଟି ହେଇଗଲାନ ଓଡ଼ିଶାର ଅନ୍ୟାନ୍ୟ ସହରମାନଙ୍କର ସାଙ୍ଗେ। ତାର ବାହାରେ ଦେଖୁନ୍, ସାଉଥ୍ ଓଡ଼ିଶାକେ କନେକ୍ଟ କରବାର୍ ଲାଗି ଏକା, ପଶ୍ଚିମ ଓଡ଼ିଶାରୁ ସାଉଥ୍ ଓଡ଼ିଶାକେ କନେକ୍ଟ କରବାର୍ ଲାଗି ସମ୍ବଲପୁର ଗୋପାଳପୁର ରେଲୱେ ପ୍ରୋଜେକ୍ଟର, ଡ୍ରିମ୍ ପ୍ରୋଜେକ୍ଟର ଚିନ୍ତାଧାରା, ଆଉ ସେଥିରେ ବୌଦ୍ଧ ବି ଯୁଡ଼ି ହଉଛେ। ଦେଖୁନ୍, ଇ ଜାଗାରେ ଆମର୍ ଇନ ଟ୍ରାକ୍ ଚେଞ୍ଜର ମାନେ ଫିଟିଂ ହଉଛେ। ଟିକେ ଆଗେ ଦେଖୁନ୍, ସେ ସାଇଡ୍ରୁ ସେ ତିନିଟା ଲାଇନ୍ର ସିଆଡ଼େ ଟ୍ରାକ୍ ଚେଞ୍ଜର ଅଛେ, ଇଆଡ଼େ ଅଛେ, ଇଆଡ଼େ ବନୁଛେ ଫେନି। ଇ ଜାଗାରୁ ତାପରେ ଆମର୍ ଷ୍ଟେସନର ଏରିଆଟା ଟିକେ ଟିକେ କମି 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 ଆସୁଛେ, ଯେନ୍ଟାକି ଆମର୍ ସୋନପୁର ସାଇଡ୍ ଯିବା। ବର୍ତ୍ତମାନର କାମ ଦେଖିକରି ଯେନ୍ ହିସାବେ ଯେନ୍ ରେଟ୍ରେ କାମ ଚାଲିଛେ ଆମର୍ ବୌଦ୍ଧ ଜିଲ୍ଲାରେ, ଯେ ବୌଦ୍ଧ ଜିଲ୍ଲାରେ ବି ବହୁତ ଜଲ୍ଦି ଆମର୍ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର ଟ୍ରେନ୍ ମାନେ ଚଲବା। ବହୁତ ତେଜ ରଫ୍ତାରରେ ପ୍ରୋଗ୍ରେସ୍ ହଉଛେ। ବର୍ତ୍ତମାନ ଆମର୍ ସୋନପୁର ଠାନୁ ପୁରୁଣା କଟକ ତକ୍ 75 କିଲୋମିଟର, ଯେନ୍ଟାକି ପୁରା ରାପିଡ଼ଲି ଫଲୋ ଅପ୍ କରାହଉଛେ, ରିଭ୍ୟୁ କରାହଉଛେ ତାର୍ କାମ ସାରବାର୍ ଲାଗି। ଆଉ ବୋଧ ହୁଏ ବହୁତ ଜଲ୍ଦି କାମ ସରି ଯାଇକରି ଟ୍ରେନ୍ ବି ଚାଲବା। ଆମେ ସମସ୍ତେ ବି ଆଶା କର୍ମା ବୌଦ୍ଧ ଜିଲ୍ଲାବାସୀ ଯେ ଆମର୍ ଇ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର ଆମର୍ ବୌଦ୍ଧ ଜିଲ୍ଲାରେ ଯେନ୍ ଭାଗଟା ଅଛେ, ସେ ଭାଗର କାମଟା ଜଲ୍ଦି କମ୍ପ୍ଲିଟ୍ ହେଇଯାଉ। ଆଉ ରାଜଧାନୀ ଭୁବନେଶ୍ୱର ସାଙ୍ଗେ ଆମର୍ ପଶ୍ଚିମ ଓଡ଼ିଶାର ଭଲ୍ କନେକ୍ଟିଭିଟି ହଉ। ଭିଡ଼ିଓ ଶେଷ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଧନ୍ୟବାଦ।